ତ ହେଲେ ଦୋସ୍ତ, ଦେଖି ପାରୁଥିବ ରେନି ସିଜନ୍‌ର କମାଲ୍, ଯେତେ ପାଏନ୍ ବର୍ଷୁଥିସି, ଏତେ ପାଏନ୍ ବର୍ଷାରେ ନି ଦେ ତୋର୍ ଭାଞ୍ଜି ଟିଉସନ୍ ବଲସ ଯେ ମୁଇଁ ପଲେଇ ଆଏସି ସାଙ୍ଗେ। ଯେତେ ପାଏନ୍ ବର୍ଷୁଛେ ହିସାବ୍ ନି। ଦେଖି ପାରୁଥିବ ଗେଟ୍, ଗେଟ୍‌କେ ଆସ୍ଲା ବେଲେ ପାଏନ୍ ଆଣ୍ଠେଇ ଥିସି, ଆଣ୍ଠେଇ ଥିସି ବଲେ ତରା ଆଡୁ କରି ପଲେଇ ଯାସୁ ଆମେ। ତ ଦେଖି ପାରୁଥିବ ଏନେ କୁକୁର୍‌ଟେ ଥିସି, କୁକୁର୍‌ଟେ ଭୁକି ପକଉଥିସି, ତ ଆମେ ପଲେଇ ଆସୁ କୁକୁର୍‌କେ ଡରି କରି। ଦେଖି ପାରୁଥିବ ଦୁଇ ଆଡେ ବିଲ୍ଡିଂ ଅଛେ। ତ ଭାଞ୍ଜି ମୋବାଇଲ୍ ଦେଇ ଦେସତ୍, ମୋବାଇଲ୍ ଦେଇ ସାରଲା ପରେ ତାକର୍ ଟିଉସନ୍ କ୍ଲାସ୍ ଷ୍ଟାର୍ଟ ହେବାର୍ ଥିସି, ଷ୍ଟାର୍ଟ ହେବାର୍ ଥିସି ବଲେ ମୁଇଁ ପଲେଇ ଆଏସି। ବେଶୀ ପାଏନ୍ ବର୍ଷବା ବୋଲି ପଲେଇ ଆଉଥିସି। ସକାଲୁ ପାଏନ୍ ବର୍ଷୁଛେ, ବେଲ୍ ବୁଡ଼ା ତକ୍ ବର୍ଷୁଛେ। ତ ମୁଇଁ ଫଟାଫଟ୍ ପଲେଇ ଆଉଥିସି। ପଲେଇ ଆସ୍ଲା ବେଲେ ଇଟା ରୋଡ୍, ଇଟା ପାର୍କଟେ ଥିସି। ପାର୍କ ଦେଖିଥିବ, ପାର୍କ ଭିତରେ କେତେ ପାଏନ୍ ଅଛି। ତ ପାର୍କ ବି ବନ୍ଦ ଥିସି, ତ ନାଇଁ ଯାଉଁ। ତ ଭିଡ଼ିଓ ଲାଇକ୍, କମେଣ୍ଟ, ସେୟାର।